ବାହାର କରିଦିଅ। ମଞ୍ଚେଶ୍ୱର ନଗର ନାଇଁ କି? ଏଇଟା ଏଡିଟିଂ ଶିଖା। ଏ କଣ? ଟିଟଲାଗଡ଼ ଛାନଲା ଗାଡ଼ି ଯାଉଛେ କଲେ କଲେ। ଆମେ ବୋଲୁଛୁଁ କେତେବେଲେ ଛାନବା ରେ ବୁଆ ବୋଲେ। ଗାଡ଼ି ପୁରା ଅଛେ ଖାଲି। କାହାକେ ଯିବାର ଅଛେ ବୋଲେ ଆସ ଚାଲି। ଆମେ ଦେଇଛୁଁ ସୁଇ, ଆର୍ ଲୋକ୍ ଯେନ୍ତା ପ୍ରକାର ସୁଇ ଦେଇଛୁଁ ଯେ ସୋର୍ ନାଇଁ ପିଲେ କେନ୍ ନେଲେ ବି ବୋହି। ରାଜେଶ ଆଜ୍ଞା ସିଆଡ଼େ ହେଲେ ମୁଇଁ ଅଛେଁ ଇଆଡ଼େ। ସିଆଡ଼େ ବଡ଼ମା ଗୁଟେ ମୁଙ୍ଗଫୁଲି ବିକୁଛନ୍ ସିଆଡ଼େ। ଦେଖୁନ୍, ସବୁଆଡ଼େ ଅଛେ ଖାଲି, ଇଆଡ଼େ ଗୁଟେ ଆଇଲେ ଚାଲି। କାଁ କର୍ମା କହୁନ୍, ଆରୁ ଚୁପ୍ କରିକରି ରହୁନ୍ ବୋଲେ ଏଟା। ତ ଯଦି ଅଛେ ଖାଲି ବୋଲେ ତାର୍ ଫାଇଦା ଉଠାମା, ଆର୍ ସେନେ ଶୁଇ ଶୁଇ କରି ଯିମା, ଆର୍ ଆମେ କାଏଁ ଯେ ଇ ପାଖେ ବସିଥିମା ବୋଇଲି। ରାଜେଶ ଆଜ୍ଞା ସେ ପଟେ ଆର୍ ମୁଇଁ ଇ ପଟେ। ତ ଇଟା ଆମର୍ ବିଲାସପୁର ପ୍ୟାସେଞ୍ଜର। ଦେଖୁନ୍, ଇଟା ଆମେ ଦେଲୁନ ବସି, ମନ୍କେ ଲାଗୁଛେ ହସି ଆର୍ ଲାଗୁଛେ ଖୁସି। ବାକି ସକାଲୁ ନେଇ ଖାଇବାର ବାସି, ଜଲାଲ ମୋର୍ ପେଟ୍। ଜଲ୍ଦି କରି ଯାତା। ଦେଖୁନ୍, ଗୁଟେ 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 ସବୁ ଅଛେ ଖାଲି, କିଏ ନେଇ ଆବାର୍ ଆଜି ଚାଲି। କାଏଁ ହେଲା ରେ ବୁଆ, ଇ ଦୁନିଆର ଲୋକ୍ ସବୁ ଲାଗଲେ କେଁ ଗାଲି? ନେଲା ଭଲିଆ ଠିକା ଆମେ ଗୁଟେ ଥି ଦେଇଛୁଁ ବସି। ଆର୍ ଯାଉଛୁଁ ଆଜ୍ଞା ଆମେ ହସି ହସି। ଦେଖୁନ୍, ଗୁଟେ ଡବା ଗଲା ଖାଲି ଖାଲି, ଇ ଡବା ବି ଖାଲି। କାଏଁ ହେଲା କଥା ନାଇଁ ହେଲା ବୁଝି, ଦେଖିକରି ଖାଲି ମୁଇଁ ହେଇଯାଉଛେଁ ଅଥା, ମହାନ୍ ମୁସ୍କିଲ୍ କଥା। ଯେବେ ଥି ଗଲେ ବି ମୁଇଁ ଇ ଗାଡ଼ି ଥିସି ଆଜ୍ଞା ଟାଇଟ୍, ଆଜି କାଏଁ ଯେ ନାଇଁନ, ପୁରା ଅଛେ ଢିଲା, ଆର୍ ନାଇଁ ବସବାର୍ ଗୁଟେ ଟୁକେଲ୍ କି ପିଲା। ଝରକା ଅଛେ ଖୁଲା ଖୁଲା, କବାଟ ଅଛେ ଖୁଲା। ଇ ବର୍ଷା ଥି କିଏ ଜାନେବ କାଏଁଟା ଯେ ଥିଲା। ଦେଖୁନ୍, ଇଟା ହୀରାକୁଦ ବୋଲି ଗୋଟେ ଅଛେ ଷ୍ଟେସନ, ସେ ପାସ୍କେ ଗଲୁନ ଆସି। ତାର୍ ତଲର୍ ସିନ୍କେ ଆପଣମାନକେ ଦେଉଛେଁ ମୁଇଁ ଦେଖେଇ। ଦେଖୁନ୍, ପାଣି ବହୁଛେ କଲେ କଲେ, ଆମେ ଅଛୁ ଟ୍ରେନ୍ ଉପରେ ଆର୍ ପାଣି ଅଛେ ତଲେ। ବ୍ରିଜ୍ ଲାଗିଛେ ସେଆଡ଼େ ଆର୍ ଇଆଡ଼େ ଅଛେ ବ୍ରିଜ୍। ସମ୍ବଲପୁର ଷ୍ଟେସନ୍କେ ଗଲୁନ ଆସି, ହେଲେ ଟିକେ ବି ନାଇଁ ଲାଗବାର୍ ଖୁସି, କାଏଁ ଯେ ବୋଲେ ସକାଲୁ ନାଇଁ ଖାଇ ପାରଲୁ ବାସି। ଟାଇମ୍ ହେଲାନ 2:30, କିଛି ନାଇଁ ଆନି ପାରଲୁ ବୁହି। ହେଥିରେ ଜଲାଲା ପେଟ୍, କାଁ କରବ, ପଇସା ରହିକରି ଆମେ ବି ନାଇଁ ବନି ପାରଲୁ ସେଠ୍। ଦେଖୁନ୍, ଇଟା ସମ୍ବଲପୁର ଷ୍ଟେସନ, ଯାହାକେ ପାରଲେ ସେ କରୁଛେ ଫେସନ। ଆର୍ ଇଟା ଦେଖୁନ୍, ଲୋକ୍ ପିଉଛନ୍ ଥଣ୍ଡା ପାଣି, ଆମେ ବି ଘରୁ ଥିଲୁ ଆଣି। ହେଲେ ଇନ ମିଲସି ବୋଲେ ନାଇଁ ଥାଇ ଜାଣି। ଥଣ୍ଡା ପାଣି ଷ୍ଟେସନରେ ମିଲସି। ଦେଖୁନ୍, ଇଟା ସମ୍ବଲପୁର ଷ୍ଟେସନ ଦିଶୁଛେ ପୁରା ତିଆର୍। ଭଲ୍ ଲାଗଲେ ଭିଡ଼ିଓ କରବ ସେୟାର। ମୁଇଁ ପଛେ ଯାଉଛେଁ କଲେ କଲେ, ରାଜେଶ ବାବୁ ଯାଉଛନ୍ ପହେଲା। ତମକୁ ଯିବାର୍ ଲାଗି ପହେଲା କିଏ କହେଲା ହୋ? ତ ଦେଖୁନ୍, ଷ୍ଟେସନରୁ ପାସ୍କେ ଆମେ ଗଲୁନ ଆସି, ଆଉ ଏଛେନ୍ ବାହାରିମା ବାହାରକେ, ଆରୁ ଆମର୍ ସିନିୟର ସାର୍ ମାନଙ୍କୁ କର୍ମା କଲ୍, ପଲେଇ ଆଇବେ ସଲ୍ ସଲ୍। ଯିବାର୍ ଲାଗି ଆମେ ଆଜ୍ଞା ହେଉଛୁ ଟିକେ ମଲ୍ ମଲ୍, କାଏଁ ଯେ ବୋଇଲେ ଡେରି ହେଲାନ ଜହ, ଆର୍ ଭୁକର୍ କଥା ନାଇଁ କହ। ହେଥିର୍ ଲାଗି ଆମେ ହେଉଛୁଁ ଗହ ଗହ। ଇନେ ଦେଖୁନ୍, ଟିକେଟ୍ କାଟସନ୍। ତ ବର୍ତ୍ତମାନ ପହଞ୍ଚି ପହଞ୍ଚା କରି ଆନଲୁ ନ ପାର୍ସଲ୍, ଯାଇଥିଲି ମୁଇଁ ଧରିକରି ଆମର ମାର୍ସଲ, ଦାଲ୍ ସାଙ୍ଗେ ତରକାରୀ, ତାର୍ ସାଙ୍ଗେ ଆନିଛେ ମାଂସ। ରାଜେଶ ବାବୁ ମତେ ଟଙ୍କା ଦେଇଥିଲେ 500, 500 ଭିତରୁ ଖର୍ଚ୍ଚା କଲି 200 ଟଙ୍କା, ପକେଟ୍ ତାକର୍ ହେଇଗଲା ପରେ ଭଙ୍ଗା। ତ ଦେଖୁନ୍, ଇଟା ମୁଇଁ ହାଡ଼୍ ଚାବୁଛେଁ, ଭଲ୍ ଲାଗୁଛେ ମାଂସ। ସମ୍ବଲପୁରର୍ ଶିକାର ପହେଲା କରି ଖାଇଲି, ଯାହା ହଉ ଠିକ୍ ବତରେ ବତରେ ଆଇଲି। ତ ବର୍ତ୍ତମାନ ଖାଇ ପିଇ କରି ଆମେ ଦେଲୁନ ଶୁଇ, ଆଉ ନେକ୍ସଟ ବ୍ଲଗ୍ ଭିଡ଼ିଓରେ ଭେଟମା। ଧନ୍ୟବାଦ, thank you, ଜୁହାର।